ଗୁଡ୍ ମର୍ଣ୍ଣିଂ, ଜୁହାର, ମୁଇଁ ଝିଲି ସମସ୍ତଙ୍କେ ସ୍ୱାଗତ କରୁଛେଁ ଆମର ଫେର୍ ଗୁଟେ ଚଟର ପଟର ବାଲା ଭ୍ଲଗ୍ ଭିଡିଓରେ। ତ ଆଏଜ୍ ହଉଛେ କିନି କେଁ ବାର୍ ଯେ ମୁଇଁ ନାଇଁ ଜାନେ, ମତେ ସୋର୍ ବି ନାଇଁ ନା। ଇଟା 2 ଦିନ୍ ପରେ ଯାଇକରି ମୁଇଁ ଭିଡିଓ ବନଉଥିଲି, ଆର୍ ଯେନ୍ ଦିନ କି ମୁଇଁ ମିଟିଂ ଯାଇଥିଲି, ମିଟିଂରୁ ଆସ୍ଲା ପରେ କିନି ହେ ଦିନ ରାତିରେ ଏଖା ମତେ ଦାଁତ ଦରଦ୍ କିନି ଆରମ୍ଭ ହେଲା ଯେ ନାଇଁ କହନା। ଆର୍ ମାନେ ମୁଇଁ ଜି ନାଇଁ ପାରେ ବାଗି, ଜାନିଛ କିନି। ତ 2 ଦିନ୍ ହେଇଗଲା ଦାଁତ ଦରଦର ମାଡ଼େ ମୁଇଁ କାଲିର୍ ଗଧା ବୁଡ଼ା କିଛି ନାଇଁ କଲି। ତାପରେ ଆଏଜ୍ ସକାଲୁ ଦାଁତ ଫେର୍ ଦରଦ୍ ହଉଥିଲା, ଫେର୍ ବି କିନି ମୁଇଁ ଦରଦର ଟାବଲେଟ୍ଟେ ଖାଇଥିନି, ଯେନ୍ତା କି ସେ ପାରାସିଟାମଲ୍। ଆରୁ 2 ଦିନ୍ ହେଲା କାମ୍ ତ କିଛି କରବାର୍ ନାଇଁ, ତ ହେଥିର୍ ଲାଗି ମୁଇଁ ଭାବଲି 2 ଦିନ୍ର ଖୁରିଗିନା ପଡ଼ିଛେ। କାଲି କିନି ମୁଇଁ ରାନ୍ଧଲି ନାଇଁ ଯେ ମତେ ଖାଇବାର୍ ଲାଗି ବି ଭାତ୍ ମୁଠେ ନାଇଁ ମିଲଲା। ସକାଲ୍ ବେଲେ ତ ଠିକ୍ ଅଛେ, ବଜାର୍ ଯାଉଛନ୍ ଠିକ୍ ଅଛେ, ବାକି ସନ୍ଧ୍ୟା ଟାଇମ୍ରେ କିନି ତାସ୍ ଖେଲି ଯାଇଥିଲେ, ଜାନିଛ କିନି। ଆରୁ ମୁଇଁ କହେଲି ଯେ କିନି ଦାଁତ ଦରଦ୍ ହଉଛେ, ଟିକେ ବଡ଼ି ବେଲ୍ ପଲେଇ ଆସ୍ବ ବେଲେ, କେତେ ବଡ଼ି ବେଲ୍ ଆସ୍ଲେ ଜାନିଛ? 4 ବଜେ ବଡ଼ି ବେଲ୍ ହେଟା। ମାନେ ସନ୍ଧ୍ୟାର୍ 4 ବଜେ ଆସ୍ଲେ, ଇଆଡ଼େ ଭୁକେ ସୁସେ ହେଇକରି ମରି ଯାଉଥିବ, ଲେକିନ୍ ତମକେ ଖାଇବାର୍ ଲାଗି ମୁଠେ ନାଇଁ ମିଲେ। ଯେତେବେଲେ କିନି ଲୋକ୍ କହେସନ୍ ଯେ କିନି ତମେ, ମୁଇଁ ଯେତେବେଲେ ମୋର୍ ମଝିଆ ମାକେ ଆର୍ ମୋର୍ ସାନ୍ଲି ମାକେ ଶାଢ଼ୀ ଆନିଦେଲି କିନି, ମତେ କମେଣ୍ଟ କରି କରି କହୁଥିଲେ, ତୋର୍ ଶାଶ୍‌କେ ବି ତ ଗୁଟେ ଆନିଦେତୁ, ତୋର୍ ଶାଶ୍‌କେ ବି ତ ଗୁଟେ ଆନିଦେତୁ, ତମର୍ ଶାଶ୍‌କେ ଗୁଟେ ଘିନିଦେତ କିନି ବୋଲିକରି। ତ ଗୁଟେ ଜିନିଷ୍ଟେ ମୁଇଁ କହେବାର୍ ଲାଗି ଚାହୁଁଛେଁ, ସେ ମୋର୍ ଶାଶ୍ ଘରେ ଥାଇ କରି ବି କିନି ସେ ଟାଇମ୍ରେ ଯେତେବେଲେ କିନି ମତେ ଦରକାର୍ ଥିଲା, ସେତେବେଲେ ଭାତ୍ ଦୁରା ବି ରାନ୍ଧି କରି ଦେଇ ନାଇଁ ପାରଲେ। ମତେ ତ ମତେ ଛାଡ଼, ମୋର୍ ଛୁଆମନକେ ବି ଭାତ୍ ଦୁରା ନାଇଁ ଦେଇ ପାରଲେ। ତ ମତେ କେତେ ଖରାପ୍ ଲାଗୁଥିବା କହ, ସେ ଟାଇମ୍ରେ ମତେ କେନ୍ତା ଲାଗୁଥିବା? ତ ମୁଇଁ ନାଇଁ ଚାହେଁ ଯେ କିନି ମତେ କିଛି କବାର୍ କରିଦଉତ୍ କି ମୋର୍ କପଡ଼ା ଲତା ଛଡ଼େଇ ଦଉତ୍ କି ମୋର୍ ଖୁରିଗିନା ମାଜି ଦଉତ୍ କି ମୋର୍ ଘର୍ ଦୁଆର୍ ସଗଲେଇ ଦଉତ୍, ମୁଇଁ କିଛି ବି ନାଇଁ ଚାହେଁ ତାକର୍ନୁ। ମୁଇଁ ଯେତେ ହେଇପାରବା ମୁଇଁ କରବାର୍ ଲାଗି ଚେଷ୍ଟା କରସିଁ, ଲେକିନ୍ ମତେ ଇ ଜିନିଷ୍ଟା ଖରାପ୍ ଲାଗ୍ସି ଯେ କିନି ସେମାନେ କିନି ଆମର୍ ଘରେ ଯେତେବେଲେ ମୋର୍ ମଝିଆ ମା କି ମୋର୍ ସାନ୍ଲି ମା ଆମର୍ ଘରୁ ଯେତେବେଲେ ଆଏସନ୍ କିନି, ତ ହେତେବେଲେକେ କିନି କାଁ ବୋଲସନ୍ ଯେ 3 ଦିନ୍ 4 ଦିନ୍ ତକ୍ ଖୁରିଗିନାକେ ଦୁଆରେ ପକେଇ ଦେଇଥିସି, କପଡ଼ା ଲତାକେ ପକେଇ ଦେଇଥିସି। ତ ଯେତେବେଲେ ଗୁଟେ ମଣିଷ୍ କାମ୍ କରବାର୍ ହାଲତ୍ରେ ନାଇଁ ଥିବା, ଯେତେବେଲେ ସେ ଖୁରିଗିନା ଧୁଇ ନାଇଁ ପାରୁଥିବା କି କପଡ଼ା ଛଡ଼େଇ ନାଇଁ ପାରୁଥିବା, କିଛି ବି ସେ କରି ନାଇଁ ପାରୁଥିବା, ରାନ୍ଧି କରି ମୁଠେ ଖାଇ ନାଇଁ ପାରୁଥିବା। କାଲିର୍ କିନି ମୁଇଁ ଚାହା ଟିକେ ଆୟୁକେ ଯା ତପାବୁ ବୋଲିକରି କହେନି, ଚାହା ଟିକେ ବସାଲା ସେ, 1 ଘଣ୍ଟା ଗଲା ପରେ ଯାଇକରି ମୋର୍ ସକତ୍ ଚଲଲା ଆର୍ ମୁଇଁ ଯାଇକରି କିନି ଚାହା ଟିକେ ପିଇଛେଁ, ସେଟା ବି ବଟିକା ଖାଇବାର୍ ଲାଗି ବୋଲିକରି। ତ ମୁଇଁ ବିଶ୍ୱାସ ନାଇଁ କରବେ, ଏତେ ଦରଦ୍ ହଉଥିଲା, ଗୁଟେ ଦିନେ କିନି ମୁଇଁ ସାତ୍ଟା ଦରଦର ଟାବଲେଟ୍ ଖାଇଛେଁ, ସାତ୍ରୁ ଆଠଟା ଖାଇଛେଁ। ମାନେ ଶେଷେ ଉପରେ ଶେଷେ ଉପରେ ଖାଇଦେଇଛେଁ, ମଲେ ମରିଛେଁ, ଜାଣା ହେଲେ ହେଇଛେ ବୋଲିକରି। ମୁଇଁ ଶୁଇ ନାଇଁ ପାରବାର୍ କିଛି ନାଇଁ, ପୁରା ଏନ୍ତା ଦରଦ୍ ହଉଥିଲା। ତ ଇମନକେ କହେଲି କିନି ଯେ ବଜାରରୁ ଆନିଦେବ ହିଆଡ଼ୁ ବୋଲିକରି, ତ ବଜାର୍ ଗଲେ, ବଜାରରୁ ବି ନାଇଁ ଆନିଦେଲେ। ଉପର୍ ବେଲିଆ କହେନି ଯ ଟିକେ ଆନିଦେବ ବୋଲିକରି, ସେ ଉପର୍ ବେଲିଆ ବି ନାଇଁ ଗଲେ। ତାପରେ କିନି ମୁଇଁ ଭାବୁଛେଁ ଯାଇଛନ୍ ବୋଲିକରି, ଯାଇକରି ସେମାନେ ତାସ୍ ଖେଲୁଥିଲେ। ତାପରେ ଆୟୁ ଆସ୍ଲା ଟ୍ୟୁସନ୍ରୁ ଯେ କହେଲା ଯେ ମା ଗୋ, ଆମ ବାପା ତ ତାସ୍ ଖେଲୁଛେ ଆର୍ ସେ ତ ନାଇଁ ଆନି ଯିବାର୍ କିଛିଟା ବୋଲିକରି। ତାପରେ କିନି ମୁଇଁ ଯେତେବେଲେ ରାଗ୍ ଜର୍ ଜର୍ ହେଇକରି କିନି କଲ୍ କନି ଯେ ତମେ ଟାବଲେଟ୍ ଗୁଟେ ଆନିଦେବ ଯ ବୋଲିକରି କହେନି ଯେ ତମେ ନାଇଁ ଆନିଦେବାର୍, ତାସ୍ ଖେଲୁଛ ବସିକରି ଯାଇକରି, ରନ୍ଧା ବଢ଼ା କିଛି ନାଇଁ କି କିଛି ନାଇଁ ବୋଲିକରି। ତ ତାପରେ କିନି ପୁରା ମାନେ ପୁରା ରଡ଼ନି, ଜାନିଛ କିନି, ପୁରା ମାନେ ମୋର୍ ମୁଡ଼୍ ପୁରା ଖରାପ୍ ହେଇଯାଉଥିଲା। ଇଆଡ଼େ କିନି ଦରଦ୍ ଅସହ୍ୟ, ମାନେ ଦାଁତ୍ ଯେତେବେଲେ ଦରଦ୍ ହେସି କିନି ପୁରା ତମର୍ ଆଁଖ୍ କାନ୍ ପୁରା ଗୁଟେ ଫାଲ୍ ପୁରା ଉଦ୍ରି ଯାଉଥିସି। ତ ସେତେବେଲକେ ପୁରା ରଡ଼୍ ଲାଗି କିନି ଦରଦର ଟାବଲେଟ୍ ଆନିଦେଲେ, ଯେନ୍ଟା କି ଡାଇକ୍ଲୋଜିନ୍ ପାରାସିଟାମଲ୍ ଏନ୍ତା କିଛି ଥିଲା। ତ ଗୁଟେ ହଲଦିଆ ଟାଇପ୍ର ଟାବଲେଟ୍ ଥିଲା। ତ ସେଟାକେ ଯେତେବେଲେ ମୁଇଁ ଖାଇଲି କିନି, ତାପରେ ପୁରା ତ ଭଲ୍ ନାଇଁ ଲାଗେ, ବାକି 50% ଭଲ୍ ଲାଗଲା ମତେ। ତାପରେ ରାତି କିନି ଟିକେ ଶୁଇ ପାରନି। ତ ସକାଲୁ ଉଠିକରି ଫେର୍ ଗୁଟେ ଟାବଲେଟ୍ ଖାଇନି, ଖାଲି ପେଟ୍ରେ ଏଖା ଖାଇଲି। ପହେଲା ବ୍ରସ୍ ଘସିଲି, ତାପରେ ଖାଇଲି। ଖାଇ ସାରଲା ପରେ କିନି ମୁଇଁ ସବୁ କପଡ଼ା ଲତାକେ ଇଟା ମୁଇଁ ସଫା କରି ବସଲି। ତ ପହେଲା ତ ଖୁରିଗିନା ପତର୍ ମଞ୍ଜା ମୁଞ୍ଜି କଲି ବୋଲ ତ ପାଏନ୍ ତ ହେଲେ ଥଣ୍ଡା ଦିନ୍ ଆସ୍ଲା କିନି, ଥଣ୍ଡା ପାଏନ୍ ଯଦି ପିଇଲ ତ ତମର୍ ଦାଁତ୍ ଦରଦ୍ ହେବାର୍ ସୁନିଶ୍ଚିତ ଇଟା। ତ କାଲି ବହୁତ, ହେ ଯେନ୍ ଆପଣମାନେ ଭିଡିଓ ଦେଖିଲେ, ଇଟା 2 ଦିନ୍ ଆଗର୍ ଭିଡିଓ ଏ। ତ ତାପରେ ଇନ ମୁଇଁ ସବୁ କପଡ଼ା ତାକେ ସଫା ସୁତରା କରି ପକାଲି, ଖୁରିଗିନାକେ ବି ଧୁଇ ପକାଲି। ପାଏନ୍ ଆର୍ ମୁଇଁ ଭଲସେ ନାଇଁ ଗାଧେନା, ମାନେ ଅଳ୍ପ ଟିକେ ହି ଗାଧି ପକାମି, ଟିକେ ଭଲ୍ ଲାଗୁଛେ ବେଲକେ କରୁଛେଁ, ଆର୍ ନାଇଁ କରବ ବେଲେ କିଏ କରବା କହ? ତ କହେସନ୍ ଯେ କିନି ନାଇଁ ସକଲୁ, ନାଇଁ ଦଉ, ନାଇଁ କରୁ। ତ ଇଟା ମୁଇଁ ଯେତେବେଲେ ଓଲ୍ ଓଲ୍ ହେଇଗନି କିନି ମତେ ମାନେ ଏନ୍ତା ଦୁଖୁଥିଲା ଯେ କିନି ମୁଇଁ ଭାବଲି ଟିକେ କଥା ହେମି ବୋଲିକରି, ତ ମୁଇଁ ମୋବାଇଲ୍କେ ଦେଖି ବି ନାଇଁ ପାରଲି। ମୋର୍ ପୁରା ଗାଲ୍ କିନି ଏନ୍ତା ଦରଦ୍ ହଉଥିଲା ଯେ ନାଇଁ କହନା। ତାପରେ ମୁଇଁ ଧର ଧର ରଖିଦେଲି, କାମ୍ ପଛେ କରି ପକାସିଁ, ଭଲ୍ ଲାଗଲେ ଯାଇକରି କିନି ମୁଇଁ ଫିର୍ ଇ କରମି ନା, କଥା ହେମି ନା ବୋଲି ଭାବନି ବୋଲ ତ। ତାପରେ ଗଧା ବୁଡ଼ା କରବାର୍ ମୁଇଁ ଷ୍ଟାର୍ଟ କନି। ତ ଆପଣମାନେ ଯଦି ଆମର୍ ଭିଡିଓଟାକେ କେନ୍ଠାନୁ ଦେଖସନ୍, କମେଣ୍ଟ କରିବେ, ଆର୍ ଆପଣମାନଙ୍କର ସୁନ୍ଦର ସୁନ୍ଦର କମେଣ୍ଟ କରିବେ। ସବୁ ସୁନ୍ଦରୀ ସୁନ୍ଦରୀ ମାନେ, ସୁନ୍ଦରୁ ସୁନ୍ଦରୁ ମାନେ। ତ ମତେ ଭଲ୍ ଲାଗ୍ସି ଆପଣମାନଙ୍କର କମେଣ୍ଟ ମତେ ଯେତେବେଲେ ମୁଇଁ ପଢ଼୍ସି, ମତେ ଭଲ୍ ଲାଗ୍ସି। ହଁ, ଅବଶ୍ୟ ମୁଇଁ ଭିଡ଼ିଓର ମାନେ କମେଣ୍ଟର ରିପ୍ଲାଏ ଟିକେ ଦେଇ ନାଇଁ ପାରେ, କାଏଁଥିର୍ ଲାଗି ଆମର୍ ଘରେ ନେଟୱାର୍କ ନାଇଁ ଆସେ ଆର୍ ଫଟାଫଟ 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 ମାନେ ସେଣ୍ଡ ନାଇଁ ହୁଏ, ହେ କି ନି? ତ ହେଥିର୍ ଲାଗି ଟିକେ ମୁଇଁ ଇଟା ହେଇଯାଏସି। ତ ମୁଇଁ ଗାଧି ସାରସି, ତାପରେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ ଜଷ୍ଟ ଗୁଟେ ସେକେଣ୍ଡ ପରେ। ତ ଇନ ମୁଇଁ ଗାଧି କରି ଆସ୍ଲି, ଆର୍ ତାରପରେ ଲିପଷ୍ଟିକ୍ ପାଉଡ଼ର ଟିକେ ତ ଲଗେଇ ସାରିଛେଁ ମୁଇଁ ଅଲରେଡ଼ି। ତ ଏକ୍ଚୁଆଲି ମତେ କିନି ଆଜ୍ ମୁଡ଼୍ ଛଡ଼ାବାର୍ ଇଚ୍ଛା ଲାଗୁଥିଲା, ତ ମୁଡ଼୍ ନାଇଁ ଛଡ଼ା ହେ ରେ ବୁଆ, ଫେର୍ ଥଣ୍ଡା ହେଇଯିବା ବେଲେ ଫେର୍ ଦରଦ୍ ହେବା ବେନି। ଇ ଯେନ୍ ଦାଁତ୍ ଦରଦ୍ଟା ଯେନ୍ ନାଇଁ ହଉଛେ କେଁ, ଇଟା ଗୁଟେ ହି ଦାଁତ୍ ଦରଦ୍ ହଉଛେ ବଲେ ତ ହେତ୍କି ଦିନୁ ପୁରା ସେଟା ପୁରା ଝଡ଼ି ଗଲାନା। ଜଷ୍ଟ ଟିକେ ଟିକେ ଯେନ୍ ନାଇଁ ଲଟକିଛେ କେଁ ସାଇଡ଼୍ ସାଇଡ଼୍ ବାଟେ, ସେ ଟିକେ ଟିକେ ଦାଁତ୍ ନିକେ ପୁରା ଅସହନୀୟ ଦରଦ୍ ହଉଛେ ୟାର୍। ତ ପୁରା ମାନେ ରୁଟ୍ କେନାଲ୍ ବି କନି, ଦାଁତର କଭର୍ ବି ଲଗାନି, ବହୁତ ସାରା ଜିନିଷ୍ କନି। ଏତେ ସାରା ଜିନିଷ୍ କଲା ପରେ ବି ସେ ଉପରର୍ ଦାଁତ୍ କିନି ଡକ୍ଟର କହୁଛନ୍ ଯେ ତମେ ଯଦି ଉପରର୍ ଦାଁତକେ ଘିଚାବ ବେଲେ ତମର୍ ଆଁଖ୍ ବି ଖରାପ୍ ହେଇପାରେ, କିଛି ଗ୍ୟାରେଣ୍ଟି ନାଇଁ ସେ, ତମର୍ ବୟସ୍ ନାଇଁ ହେବାର୍ ତାଲି ବୋଲିକରି, ହେଥିର୍ ଲାଗି ବୋଲିକରି କିନି ସେଟାକେ ଝଡ଼ି ଯାଉ ହେଲେ ବେନି। ଆରୁ ଯାହା ବି କନି ବଲ ତ ମୋର୍ ଦାଁତର ଦରଦ୍ ବି କମିଗଲା। ଆରୁ ଗଲା ବର୍ଷ ଏନ୍ତା ଦିନ ଆଖା ଦରଦ୍ ହେଇଥିଲା ଥଣ୍ଡା ଦିନର୍ ଲାଗି। ତ ଦେବ୍ ନାଇଁ ଥିଲେ ବେଲକେ କିନି ମୁଇଁ କାଣା କରିଥିନି, ସେ ଦାଁତ୍ ଦରଦ୍ ଲାଗି ଯେନ୍ ମାନେ ନର୍ମାଲି ଯେନ୍ତା ଥୁଆ ଗୁରସ୍ କି ଧର ତମର କୁକୁର୍ ଦାଁତି କି ତମର ସେ ଭେଜିରି ଚେହେର୍, ଏନ୍ତା ସବୁ ଜିନିଷ୍ କରିକିରି କିନି ମୁଇଁ ଦାଁତ୍ ଦରଦ୍ ତ କମିଗଲା, କମିଗଲା, ଦାଁତ୍ ବି ଝଡ଼ିଗଲା, ମାନେ ପୁରା ପୁଲପୁଲା ହେଇଗଲା। ଯେନ୍ ଉପର ଟିକେ ଟିକେ କଭର୍ ଯେନ୍ ନାଇଁ ରହିଛେ କେଁ, ହେ କଭର୍ ଲାଗି ଏଖା କିନି ମତେ ଆର୍ ଦରଦ୍ ହଉଛେ, ଜାନିଛ କିନି। ଆର୍ ଯେନ୍ ଲକେ ମୁଇଁ ରୁଟ୍ କେନାଲ୍ କରି କରି ଯେନ୍ ନିକେ ସେ ଯେନ୍ ମସଲା ଟିକେ ନାଇଁ ଭରି ଦେଇଥିସନ୍ କେଁ, ଯେନ୍ଟା ପୁରା ହାର୍ଡ ହେଇଥିସି, ତ ହେଇ ଯେନ୍ ହାର୍ଡ ନାଇଁ ହେଇଛେ କେଁ, ହେଟା ନାଇଁ ଝଡୁଛେ ହେଲା। ତ ସେନ ଯଦି କାଣା ଗୁଟେ ଖାଇମି ବେଲେ ଭିତରେ ରହିଯାଉଛେ, ଭିତରେ ରହିଯାଉଛେ ବେଲକେ କିନି ଫିର୍ ଦରଦ୍ ହଉଛେ। ତ ବସ୍ ସେଟା ଥିଲା କଥା। ଆରୁ ଇନ ପହେଲା ତ ମୁଇଁ ସିନ୍ଦୁର ଟିକା ଟିକେ ଲଗାନି। ଯେବେ ବି କିନି ମତେ ଦେହ ଭଲ୍ ନାଇଁ ଲାଗ୍ବା ବେଲେ କିନି ମୁଇଁ ଗଧା ବୁଡ଼ା କିଛି ଯଦି ନାଇଁ କର୍ମି ବେଲେ ମତେ କିନି ଇ ସବୁ ଜିନିଷ୍ କିନି ଭଲ୍ ନାଇଁ ଲାଗେ, ଜାନିଛ କିନି। ମାନେ ମୁଇଁ ଟିକେ ରେଡ଼ି ହେଇକରି ନାଇଁ ରହେମି, ଟିକା ପାଉଡ଼ର ଟିକେ ନାଇଁ ଲଗାମି, ଲିପଷ୍ଟିକ୍ ପତର୍ ଟିକେ ନାଇଁ ଲଗାମି, ଦୁନିଆ ଭାସି ଯାଉଥାଉ ଗୁଟେ ଆଡ଼େ, ଲେକିନ୍ ମୁଇଁ କିନି ଇ ସବୁ ଜିନିଷ୍ ମୋର୍ ଗୁଟେ ଆଡ଼େ, ମତେ ହେନ୍ତା ଲାଗ୍ସି ବଲ ତ। ଯଦି ଆମେ ସଜ୍ ବତର୍ ହେଇକରି ଥିମା ବେଲେ କିନି ଅଧା ଭାଗ୍ ଦୁଃଖ୍ ଆମର୍ କିନି କଟି ଯାଏସି ବାଗିର୍ ଲାଗ୍ସି ମତେ। ମତେ ଆଏଜ୍ କିନି ବହୁତ୍ ଦିନ୍ ପରେ ମୁଇଁ ଏନ୍ତା କୁରି ହେଇଛେଁ। କମେଣ୍ଟ କରବେ ଯେ ମୁଇଁ କେନ୍ତା ଦିଶୁଛେଁ। ମତେ କିନି ଦେଖଲାକେ ମତେ ସେ ଯେନ୍ ଟୁକିଲ୍ ବେଲର୍ କିନି ମତେ ସୋର୍ ଆସିଗଲା, ଯେତେବେଲେ ମୁଇଁ ଟୁକିଲ୍ ଥିନି ଆର୍ ମୁଇଁ ଏନ୍ତା କରି କୁରି ହଉଥିଲି। ସେ ଯେନ୍ ଜେସମିନ୍ ଆଲାଦିନ୍ର ଗୁଟେ ନାଇଁ ଆସିଥିଲା, ତ ସେନ ଜେସମିନ୍ ଏନ୍ତା କୁରି ହୁଏ କିନି, ତ ଦେଖିକରି ମୁଇଁ ହେନ୍ତା କୁରି ହୁଏଁ, ତ ହେଥିଲାଗି। ତ ମୁଇଁ ଘର୍ ସକଲା ସୁକଲି ନାଇଁ କରିଥିନି ବେଲକେ କିନି ଇ ସବୁ ଜିନିଷ୍ ଦେଖ ପୁରା ମାନେ ବିଖରା ହୁଆ ଏନ୍ତା ପଡ଼ିଥିଲା। ତ ମୁଇଁ ଭାବଲି ଚାଲ ଏବେ ସବୁକେ ଟିକେ ମାନେ ସାଇଡ୍ କରିଦେସି, ସକଲା ବଟଲା ଆର୍ କାଣା ଟିକେ ସାଇଡ୍ କରିଦେସି ବେନି, ଆର୍ ସାଇଡ୍ କରିଦେନି। ଆର୍ ଇଟା ସାଇଡ୍ ସାଇଡ୍ରୁ କରି ଉଜେଇ ଆନମି। କାଲିରୁ ହେଲା ଆମର୍ ଘର୍ ବି ଉଜା ନାଇଁ ହେବାର୍, ହେ ସାଙ୍ଗେ ହିଁ ପଡ଼ିଛେ। ତ ଇଟାକେ ରାପି କରି ଫିକବାର୍ ମୋର୍ ପାଖେ ଏତେ ଧୈର୍ଯ୍ୟ ନାଇଁ ନା ରେ ଭାଇ, ଆର୍ ମୁଇଁ ନାଇଁ କରିପାରେ ବୋଲିକରି। ତ ଇନ ଚାଲଲି ଫେର୍ ମୁଇଁ ଚୁଆଁ ଶାଲ୍କେ, ଚାଉଲ୍ ଚୁଲା ଧୁଇ ଆନମି। ଆରୁ ତ ଯେତେବେଲେ ମୁଇଁ ଚୁଆଁ ଶାଲ୍କେ ଯାଉଥିଲି କିନି, ସେତେବେଲେ ଦେଖିନି ଯେ କପଡ଼ା ଲତା ମୁଇଁ ନା ସୁଖାବାର୍ ତାଲି। ତ ପହେଲା କପଡ଼ା ଲତାକେ ସୁଖେଇ ଦେସି ବୋଲି ଭାବଲି। ଆଏଜ୍ କିନି ଆମେ ନଦୀକେ ଯାଇଥିନୁ ଗାଧି। ଦେଖ, ଘରେ ଯଦି କିନି ଛୁଆମନକେ ଗୁଧରେ, ଗାଧରେ, ଗାଧରେ ବୋଲିକରି କହେବ ବେଲେ କିନି ସେମାନେ ଗାଧନ୍ ନେଇ। ତ ନଦୀକେ ଗଲେ କିନି ଆୟୁ ଅଂଶୀ ସାଙ୍ଗେ ହିଁ ଗାଧି କରି ପଲେଇ ଆଏସନ୍, କପଡ଼ା ଲତା ବି ସାଙ୍ଗେ ହିଁ ସଫା ହେଇଯାଏସି। ତ ଇ ଯେନ୍ ମଙ୍ଗଳସୂତ୍ର ନିକେ ବହୁତ ଦିନୁ ମୁଇଁ ଘିନିଛେଁ, ଲେକିନ୍ ପିନ୍ଧବାର୍ ନାଇଁ। ଏକ୍ଚୁଆଲି ମତେ କିନି ଆଗେ ମଙ୍ଗଳସୂତ୍ର ପିନ୍ଧବାର୍ ଲାଗି, ଭର୍ତ୍ତି ଭର୍ତ୍ତି ଚୁଡ଼ି ପିନ୍ଧବାର୍ ଲାଗି ବହୁତଟେ ଭଲ୍ ଲାଗେ। ଅଂଶିକା ହେଲା ପରେ କିନି ସେ ସବୁବେଲେ କିନି ମଙ୍ଗଳସୂତ୍ରକେ ଛିଡ଼େଇ ଦିଏ। ତ ସେତେବେଲେ ମୁଇଁ ମଙ୍ଗଳସୂତ୍ର ପିନ୍ଧବାର୍ ପାସରି ଗନି। ଏବେ କିନି ଚୁଡ଼ି ବି ଦୁଇ ଦୁଇ ପଟ୍, ଇମନକେ ପିଟବ ବେଲେ କିନି ଚୁଡ଼ି ଫକ୍ ଫକ୍ ଫାଟି ଯାଏସି କିନି, ହେଥିର୍ଲାଗି ଦୁଇ ଦୁଇ ପଟ୍ ଚୁଡ଼ି ଏଖା ପିନ୍ଧସି। କାଁ କରବ କହ, ଛୁଆ ପିଲାକେ ପିଟବାର୍ ବି ଜରୁରୀ ଥିସି। ଯଦି ତମେ ମଠିଆକେ ଯଦି ସମ୍ କରବାର୍ ଅଛି ବେଲେ ତାହାକେ ଜବରଦସ୍ତ ପିଟବାର୍ ଲାଗି ପଡ଼ବା। ଆରୁ ଇଟା ମାନେ ମଠିଆ ଏଖା, ନାହେଲେ କିନି କଣା ରହିଗଲେ ଫେର୍ ଅସୁବିଧା ଜାନୁଛ। ମୋର୍ କିନି ମାନେ ଗୁଟେ ଆବାଜ୍ ହିଁ କାଫି ଥିସି ଜାନିଛ, ଯଦି ମୁଇଁ ଟେନସନ୍ ହେଇଛେଁ କି ଅଧିକା ହସିଛେଁ ବେଲେ ମୋର୍ ଦୁଇଟା ସାରି ସାରି ହଉଥିସନ୍ ନା। ତ ଇନ ମୁଇଁ ମୋର୍ ଭାତ୍ ଦାଏଲ୍ ବସେଇଦେଲି, ତାର୍ ପରେ ଖୁରି ଗିନା ମାଞ୍ଜି କରି ଆନିଥିନି। ତ ଇନ ମୋର୍ ଗୁଟେ ନଜର୍ ଏଖା ଦେଖ କେତେ କାଫି ଥିଲା ମୋର୍ ଆୟୁକେ ସାଇଡ୍ କରବାର୍ ଲାଗି। ହେନ୍ତା। ଆରୁ ଇନ କିନି ଖୁରି ଗିନାକେ କାଲିର୍ ମୁଇଁ ରଖି ନାଇଁ ଥିଲି, ତ ସେନ ପାଏନ୍ ମାନେ ଭର୍ତ୍ତି ହେଇଥିଲା, ତ ମୁଇଁ ସବୁ ଖୁରି ଗିନାକେ ଇଟା ରଖି ଦଉଥିଲି। ସବୁକେ ଏକ୍ଚୁଆଲି ରଖି ରୁଖା ଦେଇଥିବ ବେଲେ ଭଲ୍ ଲାଗ୍ସି, ଖୁଜ୍ଲା ବେଲେ କିନି ମିଲି ଯାଏସି। ତ ଦିନେ ଯଦି ଆମେ କାମ୍ ନାଇଁ କର୍ମା ବେଲେ କିନି ଆର ଦିନେ ନିକେ ତମ୍କେ ଭଲ୍ ଯେତେ ବି ଖରାପ୍ ଲାଗୁଥାଉ, ସେତେବେଲ୍କେ କିନି ତମ୍କେ ଲାଗ୍ବା ଯେ କିନି ଯେ ଇ ସବୁ କାମ୍ କିଏ କର୍ବା, ମାନେ ଜବରଦସ୍ତି ଆମ୍କେ ଭଲ୍ ଲଗାବାର୍ ଲାଗି ପଡ଼୍ସି। ଆମର୍ ମାଇଣ୍ଡରେ ଗୁଟେ ଜିନିଷ୍ଟା ସେଟ୍ ହେଇଯାଇଛେ ଯେ କିନି ଇ ସବୁ କାମ୍ ଯଦି ଆମେ ନାଇଁ କର୍ମୁ, ଇ କାମ୍ ନାଇଁ ହୁଏ, ଇ ସବୁ କାମ୍ ଯଦି ଆମେ ନାଇଁ କର୍ମୁ ବେଲେ ଇ ସବୁ ଜିନିଷ୍ଟା ନାଇଁ ଚଲେ, ଏନ୍ତା ଲାଗ୍ସି ମତେ। ତ ଗୁଟେ ହାଉସ୍ ୱାଇଫ୍ର ମାଇଣ୍ଡରେ କିନି ସବୁ ଜିନିଷ୍ ଆଗ୍ରୁ ହିଁ ଫିକ୍ସ ହେଇଥିସି। ହାଉସ୍ ୱାଇଫ୍ କାଣା, ସବୁ ୱାଇଫ୍ର, ଯେନ୍ ଯଦି ବାହାରକେ ଯଦି ଧର ଟିଚର୍ ଅଛନ୍, ନର୍ସ ଅଛନ୍, ଡକ୍ଟର୍ ଅଛନ୍, ସେମାନେ ବି ତାକର୍ ଘରର୍ କାମ୍ ହିଁ କରି କରି ଯାଉଛନ୍। ହେନ୍ତା ନାଇଁସେ ଯେ ସେମାନେ ହେନ୍ତା ହେନ୍ତା ଯାଉଛନ୍। ଯଦି ମେଡ୍ ରଖିଛନ୍ ତ ଠିକ୍ ଅଛି, ଯେନ୍ମାନେ ନାଇଁ ରଖବାର୍ ସେମାନେ ନିଜେ ନିଜେ ଯେନ୍ମାନେ ବି କରୁଛନ୍ କି ରନ୍ଧାବଢ଼ା ସେମାନେ ନିଜେ ହିଁ କରୁଛନ୍। ସେମାନେ ଯେତେ ଟଙ୍କା ବି କାମ୍ ମାନେ କମଉଥଉତ୍, ଆରୁ ପିଲାମାନଙ୍କର୍ ମାଇଣ୍ଡରେ ସେଟ୍ ହେଇଯାଇଛେ ଯେ କିନି ଆମ୍କେ ବାହାରୁ ଗଲା ପରେ ବନା ବନାୟା ସବୁ ମିଲିଯିବା। ଲେକିନ୍ ଟୁକେଲ୍ ମାନଙ୍କର୍ ମାଇଣ୍ଡରେ ସେଟ୍ ହେଇଛେ ଯେ ସେମାନେ ଆମେ ରାନ୍ଧଲେ ଯାଇକରି ଖାଏମା, ନାଇଁ ରାନ୍ଧଲେ ଯାଇକରି ନାଇଁ। ତ ଆଏଜ୍ କିନି ପୁରା ମାନେ ପରଦିନ ସନ୍ଧ୍ୟାରେ ନାଇଁ ଖାଇନି, କାଲି ଦିନ ଭର୍ ନାଇଁ ଖାଇଲି, ଆଏଜ୍ ମୁଇଁ ରାନ୍ଧଲେ ଯାଇକରି ଖାଏମି। କାଁ କରବ ପିଲେ, ଆୟୁକେ ବି କହେଲେ କିନି ସେ ରାନ୍ଧି ଦେଇଥିତା, ଭାତ୍ ଦାଏଲ୍ ଟିକେ ତ ଅଫକୋର୍ସ ବନେଇ ହିଁ ଦେଇଥିତା, ଲେକିନ୍ ମୁଇଁ ନାଇଁ କହେଲି ବୋଲ ତ, ମାନେ ମୁଇଁ କହିଥିଲି କିନି ଦେବ୍କେ ଜଲ୍ଦି ପଲେଇ ଆସ୍ବ ବୋଲିକରି। ହେନ୍ତା ବି 2-3 ବଜେ, 2 ବଜେ ତ ଖାଏସୁଁ ଏଖା। ତ ମୁଇଁ ଭାବିଥିନି 12, 12:30 କି 1 ବଜେ ତକେ ପଲେଇ ଆସ୍ବେ ବେଲେ ମାନେ ରାନ୍ଧି ପକାବେ ବୋଲିକରି। ତାର୍ ପରେ ଫେର୍ ମତେ ଦାଁତ୍ ଦରଦ୍ ହଉଥିଲା, ତ ମୁଇଁ ଖାଏବାର୍ ତ ମନ୍ ବିଲକୁଲ୍ ନାଇଁ ଥିଲା, ତ ମୁଇଁ ହେଥିର୍ ଲାଗି କିନି ନାଇଁ ବି ରାନ୍ଧନା ବେନି। ଅଣ୍ଡା ଭଜା ଟିକେ କାଲିରର୍ ଥିଲା, ଆରୁ ଭାତ୍ ବି ଥିଲା, ତ ଦୁଇଟାକେ ଖରେ ଖରେ ବେନି। ଆର୍ ମୁଇଁ ଯଦି ନାଇଁ ଉସ୍କିମି ବେଲେ କିନି ଇମାନେ ବି ନାଇଁ ଖାନ୍, ଜାନିଛ କିନି। ତ ଆୟୁ କିନି ଯେତେବେଲେ ମତେ ଦେହ ଖରାପ୍ ହେସି, ସେ କାହିଁ ବି ନାଇଁ ଯାଏ। ମାନେ ଏକ୍ ଡାକ୍ରେ ଆୟୁ ବୋଇଲେ କିନି ସେ ଖୁସ୍ ଖୁସ୍ ଭାଗି ଆଏସି। ଲେକିନ୍ ଅଂଶିକା ତାର୍ ଅପୋଜିଟ୍, ଜାନିଛ କିନି। ଯଦି ମତେ ଭଲ୍ ନାଇଁ ଲାଗୁଛେ ବେଲେ କିନି ତାକେ କଣ୍ଟ୍ରୋଲ କରବାର୍ ଲୋକ୍ କିଏ ନାଇଁ ନା ବୋଲି କରିକିନି, ମାନେ 12ଟା ଦୁଆର୍ 13ଟା ଡାଁଣ୍ ବାନ୍ଧି ପକାବା ସେ, ଜାନିଛ। ବାକି ଆୟୁ କିନି ବାକି ଦିନ ମୁଇଁ ଘରେ ଯଦି ଭଲ୍ ହେଇକରି ଥିମି ବେଲେ କିନି ସେ ଘରୁ ସକାଲୁ ବେଲବୁଡ଼ା ତକ୍ ବି ନାଇଁ ଆସ୍ବା। ଲେକିନ୍ ମୋର୍ ଦେହ ଖରାପ୍ ଥିଲେ କିନି ମୋର୍ ପିଲା ସବୁବେଲେ ମୋର୍ ପାଖେ ପାଖେ ଥିସି। ଆରୁ ତାର୍ ସେଟା ଆଜି ଅଭ୍ୟାସ୍ ନାଇଁ ସେ, ସେ ପୁରା ଛୋଟ୍ ବେଲୁ ଏଖା ତାର୍ ଅଭ୍ୟାସ୍ ଏ। କାଁ କରବ କହ, ପିଲା ଟୁକେଲ୍ ଦୁଇଟା ମୁଇଁ ହିଁ ପାଇଛେଁ, ଦୁଇଟାକେ ମୁଇଁ ହିଁ ବଡ଼୍ କରୁଛେଁ, ଲେକିନ୍ ଦୁଇଟା ଅଲଗା, ପୁରା ଅପୋଜିଟ୍। ତ ଇନ ଭାତ୍ କିନି କାଲିରଟା ବହୁତ୍ ସାରା ଏକ୍ଚୁଆଲି ଥିଲା, ସନ୍ଧ୍ୟାରେ ଯେନ୍ ଦାଁତ୍ ଦରଦ୍ ହେଲା ତ ମୁଇଁ ନାଇଁ ଖାଇଲି। ତ ଭାତ୍କେ କିନି ଆଡବେଷ୍ଟରେ ଶୁଖେଇ ଦେଇଥିନି, ତାପରେ ଫେର୍ ଏଟା କାଢ଼ିଦେଲି। ଆରୁ କାଲି ରେଖା ଶୁଖେଇ ଦେଇଥିନି ବୋଲ ତ ଭାତ୍ ନାଇଁ ହେଲେ ଖରାପ୍ ହେଇଯାଏସି, ଯେନ୍ଟା କି ଆମେ ଶୁଖେଇ କରି ବିକ୍ସୁଁ, ବିକ୍ଲେ କିନି ସେନ କିନି ସାବୁନ୍ ନାଇଁ ହେଲେ ନୁନ୍ ପେକେଟ୍ ଏନ୍ତା ମିଲ୍ସି। ତ ଏଟାକେ ମୁଇଁ ନିଏ ଆର୍ ତୋର୍ ବାବା ଛତ୍ ଉପରେ ଶୁଖେଇ ଦେବୁ ବୋଇଲି। ସେ ଛତ୍ ଉପରକେ ଶୁଖେଇ ଯାଏସି କାଣା, ସେ ଆଡ଼କେ ଫେର୍ କାମ୍ ଗୁଟେ ବିଗିଡ଼େଇ ଦେଇକରି ଆସ୍ଲା। କେଁ କାମ୍ ଜାନିଛ? କବାଟ୍ ମେଲା କରିଦେଇ କରି। ତାର୍ ବବା ଫେର୍ ଡାକ୍ଲେ, "କବାଟ୍ ଦି ଯା, କେନ୍ଦି ଯିବା?" ବୋଇଲେ। ତାପରେ ହେଟା କବାଟ୍ ଦେଇଗଲା ସେ। ଆର୍ ମୁଇଁ ଇନ ଉଇଲ୍ ଡାଲ୍କେ ଇଟା କାଟୁଛେଁ। ମା ଘରେ କିନି ଇଥର ଉଇଲ୍ କରୁଛନ୍ ପରେ କେନ୍ ଲକେ ଯେ ମୁଇଁ ବି ଦେଖି ନାଇଁ ଯିବାର୍। ଘରୁ ବାହାରିବା କି ଟାଇମ୍ କେତେବେଲେ ମିଲୁଛେ। ତ ଇଟା ସେନ ପିକାଲା ଡାଲ୍ ନାଇଁ କେଁ, ଯେନ୍ କଇଁଲି କଇଁଲି ଡାଲ୍, ସେଟା ଇଟାର୍ ବୁନ୍ଦକେ ଜଗାଲେ ଆରୁ ଟିପି ବାଟଟା ନାଇଁ କେଁ, ସେଟାକେ ଆନିଥିଲେ। ତ ମୁଇଁ ଧୁଆ ଧୁଇ କଲି ଆରୁ ସେମାନେ ବି ରାନ୍ଧଲେ ଆର୍ ମୁଇଁ ବି ରାନ୍ଧୁଛେଁ। ପିଆଜ୍ ଦେଲି, ମିର୍ଚା ଦେଲି, ସରି, ମିର୍ଚା ଦେଲି, ପାତଲଘଣ୍ଟା ଦେଲି, ତାପରେ ନୁନ୍ ଦେଲି ଆର୍ ସେ ସାଙ୍ଗେ ହିଁ ଝପେଇ ଦଉଛେଁ ନା, ଏଖା ସାଙ୍ଗେ ସିଝବା ନା ବୁଆ, ଆର୍ ମୁଇଁ ଲଖେ ରାନ୍ଧି ନାଇଁ ପାରେ ଠିଆ ହେଇକରି ବେନି ଆରୁ। ତ ବସ୍ ସେଟା ଥିଲା କଥା। ତ ଆପଣମାନଙ୍କୁ ଆମର୍ ଭିଡ଼ିଓ କେନ୍ତା ଲାଗୁଛେ, କମେଣ୍ଟ କଲେ ନା କି ନା କରବାର୍, ଜଲ୍ଦି ସେ କମେଣ୍ଟଟି କରିଦିଅନ୍। ତ ଚାଲ ଫିର୍ ଦେଖମା ଆଗକେ। ଆସଲେ ହେଟା ତନ୍ଦ୍ରା ଦେଖନୁ, ହେଦିନ ମୁଇଁ ବି ମିଟିଂ ଯାଇକରି ଆସନି ଯେ କିନି, ହେନ୍ତା ଖାଇ ରଡ଼ଲା, ତାକେ ଛନା ସୁଆଁରି ଲାଗେ ଯେ ତୁମ ପଲା। ହଁ, ଜିଲେବି ଖୁଏଇ କର ଲୋକେ ମାରବ, ହେନ୍ତା ତ ଦାଁତ ଦୁଖୁଛି ଏଖା। ଖାଲି ଜିଲେବି, ଜିଲେବି, ଜିଲେବି। କାଣା ଖେଲତି? ସିଙ୍ଗଡ଼ା ବେଲଥିଲି ଆଜି ସକାଲେ। ମୁଇଁ ନି ଶୁଣିଥିଲି, କାଲି କାଲି ସିଙ୍ଗଡ଼ା। ଆଜି ମାଫ କରିଦେ। ଆମେ ଗୁଧେ କରି ଆନିଛୁ ନା ହେଟାକେ। ହେ ଖାଇବାଟା ଦେଖିଲେ ଛେନ୍ କେନ୍ତା କରବା, ହେ ଗୁଟେ ଦେଖିନିଛେ, ଦେଖନୁ, ଦେଖନୁ। ଯା ନା, ରଖିଦେ ଯା। ରଖିଦେ। ଦେଖିଛ? କହ, କାଁ ହେଲା, କହ। କହ ନା। କହ, କହ, କହ। କହ। ଖାବାର୍ ନାଇଁ ଦେ? ଖାବାର୍ ନାଇଁ ଦେବା? ବୁଆ ଗୋ, ଜୀବନ ବାବୁ ମା ହା ଏଟା। କାଁଟା ସେମ୍ପୁ ମଖାଲ କେଁ? ସାବୁନ। ସାବୁନ ମାଖଲୁ? ଶୁନ, ସାବୁନ ମାଖଲୁ? ଏନା ଶୁନ, ସାବୁନ ମାଖଲୁ କେଁ? ସାବୁନ ମାଖଲୁ? ଥୁତନା ଥି ଚାବି ଦେତା କେଁ ହେତେବେଲେ ଚଟ୍ କନା। କତେ ତ ଦେଲେ। ବରି ଭାଜ୍ମି ରେ ପିଲା ଛୁଆ। ମୁନାକେ ଦେଖ କେତେ ବଡ଼, ମାତର୍ ପଏସା ନାଇଁ ନା ହେତ୍କି। ଆଗେ ଯେତେ ଛୋଟ୍ ମୁନା ଧରନ୍ ହେତେ ଅଧିକା ପଏସା, ପୁରା ଏତେ ବତରେ ପଏସା ଆନନ୍, ଏତେ, ଏତେ। ଆଗେ ଅଲଗା ଥିଲା ହୋ। ଆଗେ 100ଟା ବଞ୍ଜା ଥିଲେ, ଏବେ 300 ବଞ୍ଜା ହେଲା। ହେଲା। ଆମର୍ ୟୁଟ୍ୟୁବରେ ବି ଯେନ୍ତା କମ୍ପିଟିସନ୍। ହଁ। ଯେତେବେଲେ ଆମେ ମାନେ ଷ୍ଟାର୍ଟ କରିଥିନୁ, ହେତେବେଲେ କିଏ ବି ନାଇଁ ଥାଇ, ଲେକିନ୍ ଏବେ ଦେଖ, ଘରେ ଘରେ ପୁରେ ପୁରେ ତିନଟା ଚାରଟା ୟୁଟ୍ୟୁବର ବାହାରି ଯାଇଛନ୍, ଆର୍ ଗୁଟେ ଗୁଟେ ଲୋକର୍ ତ ପାଞ୍ଚ ପାଞ୍ଚଟା ଚ୍ୟାନେଲ୍ ଅଛି। ମୁଇଁ କିନି ଆପଣମାନଙ୍କର୍ ନିକେ ନାଇଁ କହବାର୍ କଥା, ବାକି ମୁଇଁ ବହୁତ ସାରା ଜିନିଷ୍ କଥା କଥାରେ କହି ଯାଏସିଁ, ତ ମାଇଣ୍ଡ ନାଇଁ କରବେ ବୋ। ଆରୁ କାଏଁ କର୍ମା କହ, ସବକର୍ ହି ଜୀବନରେ ହେଇଟା ହିଁ ଚାଲିଥିସି। ଆରୁ ଇନ ମୁଇଁ ମା'କେ କାଣା ଗୁଟେ କହୁଥିଲି, ତ ସ୍ପିଡ୍ କରିଦେଇଛେଁ ବେଲକେ କିନି ଝଗଡ଼ା ଲାଗଲା ବାଗି ଏଖା ଆବାଜ୍ ଆସୁଛେ। ତ କାଣା ଏତ୍କି କାଣା ଗୁଟେ ହେନ୍ତା କହୁଥିଲି ଆରୁ ତ ପତା ନାଇଁ, ମୁଇଁ ବି ନାଇଁ ଜାନେ କାଣା, ଆରୁ ଇଟା ଲାଇଫ୍ ଗୋଲ୍ ଲଗା ଭାବି ପକାଅନ୍। ତ ମୋର୍ କଥା ହିଁ ହେନ୍ତା ଯାଏସି, ପୁରା ମାନେ ସ୍ପିଡ୍ରେ ଯାଏସି। ଆରୁ ତ ଇନ ଶାଗ୍ ରାନ୍ଧି ସାରନି ବେଲକେ କିନି ମୁଇଁ ଭିଡିଓଟାକେ ଇନ ଶେଷ କରିଦେନି। ଆଗକେ କିଛି ଭିଡିଓ ନାଇଁ କଲି ନା। ବାଏ ବାଏ ସବକେ, ଟେକ୍ କେୟାର, ଦାଁତର ଧ୍ୟାନ ରଖନ୍।